ହାଏ, ହ୍ୟାଲୋ, ଜୁହାର, ନମସ୍ତେ, ହର ହର ମହାଦେବ। କେନ୍ତା ଅଛନ୍ ସମସ୍ତେ? ଆଏଜ୍ କିନି ଜଣକର ବର୍ଥଡେ ଅଛେ। ଆପଣମାନେ ବି ଯଦି ଚାହେଁବେ ବେଲେ ମତେ କଣ୍ଟାକ୍ଟ କରିକରି ଆପଣମାନଙ୍କର ଫଟୋ ବି ଦେଇପାରବେ। ତ ହ୍ୟାପି ବର୍ଥଡେ ସ୍ୱାଗତିକା ବେଟା। ଆଉ ଭଗବାନ ପାଖେ ଏତ୍କି ପ୍ରାର୍ଥନା କରମି, ସବୁବେଲେ ଖୁସ୍ ରହ, ବହୁତ ଭଲ୍ ହେଇକରି ରହ, ବହୁତ ପାଠ ପଢ଼ ଆର୍ ବହୁତ ଆଗକେ ଯାଅ। ତ ଆଏଜ୍ କିନି ମୁଇଁ କାଣା କଲି, ନଦୀର୍ ପାଏନ୍ କିନି ଗୁଲାଟା ଟିକେ ଆସିଥିଲା, ଆର୍ ଟାଙ୍କିର୍ ପାଏନ୍ ବି ଅବସ୍ଥା ହେଇଥିଲା ନା। ତ ଜାନୁଛ ଫେର୍ ଆଏଜ୍ କାଲ୍ କେନ୍ତା ଧୁକା ଗଡି ଦଉଛି ଯେ, ଧୁକା ଗଡି ଦଉଛି ବେଲକେ କିନି ଆମର୍ ଯେନ୍ ଗଦିଟା ପୁରା ଭିଜି ଭୁଜା କରି କାଦୋ କାଦୋ, ବାଏଲ୍ ବାଏଲ୍, ମାଏଟ୍ ମାଏଟ୍, ଯାହା ବି ହେବାର୍ କଥା ହେଇଯାଇଥିଲା। ତ ମୁଇଁ ଆଏଜ୍ କାଣା କଲି, ସେଟାକେ ମୁଇଁ ପୁରା ରେତି ରେତି ସଫା କରିନେମି ବେନି। ତାପରେ ଟାଙ୍କିକେ ବି ଟିକେ ସଫା କରି ଦଉଛେଁ। ଆର୍ କହେସନ୍ ମତେ ବ୍ଲିଚିଂ ପାଉଡର ଦେଇକରି ଦିଦି ସଫା କରବ ବୋଲିକରି। ତ ହଁ, ମୁଇଁ ଜାନୁଛେଁ ବ୍ଲିଚିଂ ପାଉଡର ଦେଇକରି ସଫା କରତି, ଲେକିନ୍ ଟାଙ୍କିର୍ ପାଏନ୍ କିନି ଆମେ ଲାଟ୍ରିନ୍ ଯିବାର୍ ତି କି ଖୁରିଗିନା ଧୁଇବାର୍ ତି କି ଶାଗ୍ ତୁନ୍ରେ ଦେବାର୍ ତି କି ଗାଧବା ବୁଡ଼ବାର୍ ତି ହିଁ ଆମେ ୟୁଜ୍ କରସୁଁ। ଆମେ ନା ଏଥିର୍ ପାଏନ୍କେ ଚାଉଲ୍ ଧୁଇସୁଁ, ନା ଏଥିର୍ ପାଏନ୍କେ ବ୍ରସ୍ ଘଷୁଁ, ନା ଏଥିର୍ ପାଏନ୍କେ ଆମେ ଅଲଗା କିଛି କାମ୍ ବି କରସୁଁ। ଆମେ କିଛି ବି ନାଇଁ କରୁଁ, ବସ୍ ଖାଲି ହେତ୍କି ହିଁ କରସୁଁ। ଶାଗ୍ ତୁନ୍ ବି ଆମେ ନାଇଁ ଧୁଁ, ଆମେ ଚୁଆଁର୍ ପାଏନ୍ ଘିଚି କରି ଏକା ଶାଗ୍ ତୁନ୍ ବି ଧୁଆ ଧୁଇ କରସୁଁ। ତ ଇନ କିନି ହେନ ଟାଙ୍କିରେ ବୁଥି ବୁଥି ଧୁଥିଲି, ଲେକିନ୍ ନାଇଁ ହେଲା। ନାଇଁ ହେଲା ବେଲକେ କିନି ମୁଇଁ କାଣା କଲି, ତଲେ ହିଁ ଇଟାକେ ମୁଇଁ ଧୁଇ ପକାସି ବୋଲି ଭାବଲି। ତ ସରଫ ପାଏନ୍ ଟିକେ ଗୁଲଲି, ଆଉ ଇଟାକେ ରେତି ରେତି ଟିକେ ସଫା କରିଦେମି। ହେନ୍ତା ବେଲେ ତ ମୁଇଁ ଇଟାକେ ଖୁଲି କରି ଫେର୍ ଥରେ ସଫା କରିନେତି, ବାକି କିନି ମୁଇଁ ଭାବଲି ଏନ୍ତା ହିଁ ସଫା କରିନେସି ନା, ଆର୍ କେତେ ଆରୁ ଇଟାକେ ହିଟଉଥିମି ବେଡସିଟ୍କେ ବେନି। ତ ଇଟା କିନି ନର୍ମାଲ୍ ଗଦି ଦୁଇଟା ମୁଇଁ ଆନଲି, ଯେନ୍ଟା କି ମତେ 250 250 ଟଙ୍କା ଲେଖା ପଡ଼ିଥିଲା। ନାଇଁ, ନାଇଁ, 300 300, 600 ଟଙ୍କା ଲେଖା ପଡ଼ିଥିଲା। ଆର୍ ଯଦି କିନି ଏଥି କଭର୍ ଚଢ଼େଇ କରି ଆମେ ଦେମୁ ବେଲେ କିନି ସେଟା ତମକେ ପଡ଼ବା 600 ଟଙ୍କା, ଗୁଟେକେ 600 ଟଙ୍କା ପଡ଼ବା ବୋଲିକରି କହୁଥିଲେ। ତ ମୁଇଁ କହେଲି ଗୁଟେକେ 600 ଟଙ୍କା ମୁଇଁ କାଏଁ ଯେ ଦେମି? ଘରେ ତ ହେନ୍ତା ବି ପୁରୁନା ବେଡସିଟ୍ ସବକର୍ ଘରେ ଥିସି, ଆମର୍ ଘରେ ବି ଅଛେ। ତ ପୁରୁନା ବେଡସିଟ୍କେ ମୁଇଁ ଇନ ଲଗେଇନେମି ଆର୍ ପଇସା ବି ବଚତ୍ ହେଇଯିବା ବୋଲିକରି। ତ ଇନ ତାପରେ କିନି ରେତି ରେତି ସଫା କରି ନଉଛେଁ। ମାନେ ସକାଲୁ ସକାଲୁ ବହୁତ ଟାଇମ୍ ହେଇଥିଲା ନା, ଆର୍ ମୁଇଁ ଇଟା ସବୁ ମୋର୍ କାମ୍ କରୁଥିଲି। ଖରା ଦେଖୁଛ ତ କେତେ ଦୂର୍ ତକ୍ ଆସିଥିଲା ନା। ଖରା ମାସର୍ ଦିନେ କିନି ଜଲ୍ଦି ହିଁ ସକାଲ ପାଏସି ଆର୍ ଲେଟ୍କେ ହିଁ ବେଲ୍ ବୁଡ଼ସି। ସକାଲୁ ଉଠବାକେ ମନ୍ ନାଇଁ ହୁଏ, ରାଏତ୍ ସାରା ଝୁମରା ବି ନାଇଁ ପଡ଼େ, ହେନ୍ତା ହେସି କିନି କହ? ତ ଯେନ୍ ମାନକେ ବି କିନି ନିଜର୍ ଫଟୋ କି ନିଜର୍ କିଛି ଭିଡ଼ିଓ ମୋର୍ ସାଙ୍ଗେ ସେୟାର କରବାର୍ ଅଛେ, ୟୁଟ୍ୟୁବରେ ସେୟାର କରବାର୍ ଅଛେ, ବର୍ଥଡେ ଅଛେ, ଆନିଭର୍ସରୀ ଅଛେ, କିଛି ବି ଅଛେ ବେଲେ କିନି ମତେ ଯାଇକରି ଇନଷ୍ଟାଗ୍ରାମରେ କହେବେ, ମାନେ ପଠେଇନେବେ, ଆରୁ ମତେ ୟୁଟ୍ୟୁବରେ ଆସିକରି କହିନେବେ। କାଏଁଥିର୍ ଲାଗି ଇନଷ୍ଟାଗ୍ରାମର କିନି ମୁଇଁ ସବୁ ଆଇଡିକେ ଚେକ୍ ନାଇଁ କରେ, ମତେ ଟିକେ ମାନେ ଡର୍ ଲାଗ୍ସିବ ହେଥିର୍ ଲାଗି। ତାପରେ ହେଥିର୍ ଲାଗି କିନି ମତେ ଆସିକରି ୟୁଟ୍ୟୁବରେ କହିନେବେ, ଦିଦି, ଆମେ ଅମକ ଆଇଡିରେ ଆପଣକେ ପଠେଇ ନେଇଛୁଁ, ତ ତମେ ଟିକେ ଦେଖିନେବ ବୋଲିକରି। ତ ମୁଇଁ ଆରାମସେ ସେଟା ଦେଖିନେମି, ଆର୍ ଆପଣମାନଙ୍କର ଫଟୋ କି ଭିଡ଼ିଓ ଯାହାର ଯେନ୍ତା ମନ୍ ହେବା କିନି କହିନେମି, ଫିର୍ ଦେଖିବି, ମାନେ ଭିଡ଼ିଓ ଫଟୋ ବି ଦେଇନେମି। ତ ସେଟା ଥିଲା କଥା। ଆର୍ ଇନ ମୁଇଁ ସବୁକେ ଧୁଆ ରେତା କରି ଦଉଛେଁ, ଫେର୍ ବି ମଇଲା ନାଇଁ ଯିବାର୍। ବାହାରେ ଆମେ କିନି ଉପରେ ଶୁଇସୁଁ କେବେ କେବେ। ଧରିନିଅ ବହୁତ ଗରମି ହେଲା, ତ ତଲେ ଯଦି ଆମେ ଶୁଇ ନାଇଁ ପାରୁଛୁଁ, ତ କେବେ କେବେ ଆମେ ଉପରେ ବି ଶୁଇସୁଁ, ତ ଗଦି ନେଇ କରିକିନି ଉପରକେ ବି ଯାଏସୁଁ। ତ ହେଥିର୍ ଲାଗି ସଫା କରବାର୍ ବହୁତ ଜରୁରୀ ଅଛି। ଆରୁ ଯଦି ସଫା ନାଇଁ କରମି ବେଲେ ଇଟା କେନ୍ତା ଶୁଇବ କହ? ଆର୍ ଖାଲି ଗଦି ଗୁଟେ ନେଇ କରି ଯାଏସୁଁ, ମୁଚଲା ଗୁଟେ ନେଇ କରି ଯାଏସୁଁ, ଉପରେ ଆମେ ଛାଡାଙ୍ଗ ଛାଡାଙ୍ଗ ହେଇକରି ଶୁଇ ନେସୁଁ ନନି ଘର୍ ଉପରେ। ଆମର୍ ତ ଛତ୍ ଉପରେ ନାଇଁ ବନବାର୍ ତାଲି। ତ ଛତ୍ ଉପରେ କେବକେ ବନବା ଯେ ସେଟା ବି ଆମେ ନାଇଁ ଜାନୁ, କାଏଁଥିର୍ ଲାଗି ଘରର୍ ପଇସା ପଡ଼ବାର୍ ନାଇଁ ତ, ଆମର୍ ମିଲବାର୍ ନାଇଁ ତ କାଁ କର୍ମା କହ? ଯେବେ ହେବା ସେବେ ତ ବନାମୁ, ନାଇଁ ହେଲେ କେବକେ ବନାମୁ? ତ ମୋର୍ ଫେର୍ ଭିଡ଼ିଓ ଆଜ୍ 2 ଦିନ ପରେ ଆସୁଛେ, ବହୁତ ଲେଟ୍କେ ମୁଇଁ ଭିଡ଼ିଓ ବନଉଛେଁ, ଲେକିନ୍ କିନି ମତେ ଭିଡ଼ିଓ ପୋଷ୍ଟ କରବାକେ ବିଲକୁଲ ମନ୍ ହିଁ ନାଇଁ ହେବାର୍। ମତେ ଏନ୍ତା ଲାଗୁଛେ ଯେ କିନି ମୁଇଁ ଭିଡ଼ିଓ କେବେ ପୋଷ୍ଟ ହିଁ ନାଇଁ କରତି। ଫେର୍ ଭାବୁଛେଁ ଯଦି ମତେ ଯେତେବେଲେ କେନ୍ ବି ନାଇଁ ଦେଖୁଥିଲେ, ସେତେବେଲେ ମୁଇଁ ସେ ଡେଲି ଭ୍ଲଗ୍ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରୁଥିଲି। ତ ଆଜ୍ ମତେ ତ 10ଟା ଲୋକ୍ ଫେର୍ ଜାନୁଛନ୍, କିଛି ନାଇଁ ହେଲେ ବି ଦୁଇ ଚାରିଟା ଲୋକ୍ ଦେଖୁଛନ୍, ତ ମୁଇଁ କେନ୍ତା ଆର୍ ଭିଡ଼ିଓ ପୋଷ୍ଟ ନାଇଁ କରମି? ଆର୍ ଯଦି ଭିଡ଼ିଓ ପୋଷ୍ଟ ନାଇଁ କରମି, ମୁଇଁ ଜିମି କେନ୍ତା କରି? ପଇସାର୍ କଥା ତ ଯେନେ ସେଟା ସାଇଡ଼୍ରେ ରଖ, ସେଟା ମୁଇଁ ଟେଲର୍ ଚଲେଇ କରି ବି କମେଇ ପାରମି। ପଇସାର୍ କଥା ସେଟା ସାଇଡ଼୍ରେ ରଖ, ମୁଇଁ ଭୂତି ଯାଇକରି ବି କମେଇ ପାରମି, ଲେକିନ୍ ମୁଇଁ ଭିଡ଼ିଓ ନି ବନାମି, ମତେ ନିଶ୍ୱାସ ନାଇଁ ଆସେ, ମତେ ଭଲ୍ ନାଇଁ ଲାଗେ, ମତେ କିଛି ଭଲ୍ ନାଇଁ ଲାଗେ। ମତେ ବସ୍ ଦିନ ଭର୍ ଝୁମରା ଲାଗୁଥିସି। ମତେ ଯେନ୍ତା କି ଗୁଟେ କେନ୍ ଧୋକା ଦେଇଦେଲା, ମୋର୍ ସାଙ୍ଗେ ବ୍ରେକଅପ୍ ହେଇଗଲା, ପୁରା ହେନ୍ତା ମୁଡ୍ ଖରାପ୍ ହେଉଥିସି। ଆର୍ ମତେ କିନି ଏନ୍ତା ଲାଗୁଥିବା କିନି ପୁରା କାନ୍ଦି ପକା, କାନ୍ଦି ପକା, କାନ୍ଦି ପକା। ଆର୍ ଭିଡ଼ିଓ ବନାମି କିନି ମୁଇଁ ପୁରା ଖୁସ୍ ହେଇଯାଏସି, ସତେ ନିଶ୍ୱାସ ଆସିଯାଏସି ମତେ। ସତ୍ କଥା କିନି, କାହାର୍ କାହାର୍ ସାଙ୍ଗେ ଏନ୍ତା ହେସି? ଆଜକାଲ୍ ତ ସଭେ ଇନଷ୍ଟା କୁଇନ୍ ମାନେ ସଭେ ଅଛନ୍, କିଏ କିଏ ଖାଏ ଏନ୍ତା ହେସି କେଁ ଯେ କମେଣ୍ଟ କରବ ତ। ତ ଚୁଆଁ ସାଲେ କିନି ପୁରା ସବୁଆଡ଼େ ସିରମେଟ୍ କରିଦେଇଛୁଁ ଇଥର। ଆଗ ତ ପୁରା କାଦୋ କାଦୋ ଥିଲା। ଆପଣମାନେ ମୋର୍ ସବୁ ଜର୍ଣ୍ଣି ଦେଖିଛନ୍। ମୁଇଁ ଯେତେବେଲେ କିନି ଜିରୋରୁ ଉଠିକରି ଯେନ୍ ଷ୍ଟାର୍ଟ କରିଛେଁ, ଯେତେବେଲେ ମୋର୍ କଥା କହେବାର୍ ମାନେ ବେସିକ୍ ସେନ୍ସ ନାଇଁ ଥିଲା କି ମୋର୍ ଭିଡ଼ିଓ ବନାବାର୍ କିଛି ଏନ୍ତା ସେନ୍ସ ନାଇଁ ଥିଲା କି ମୁଇଁ କିଛି କଥା କହି ନାଇଁ ଜାନୁଥିଲି, କିଛି ନାଇଁ ଜାନୁଥିଲି, ପୁରା ସବୁଆଡ଼େ ପୁରା ଭିକାରୁଣୀ ବାଗି ଥିଲି। ତ ହେତେବେଲୁ ଆପଣମାନେ ମତେ ଦେଖତେଲ୍ ଆସୁଛନ୍, ସେତେବେଲୁ ମତେ ସପୋର୍ଟ କରତେଲ୍ ଆସୁଛନ୍। ତ ଆପଣମାନେ ମନୁ ବେଶୀ ଭଲସେ ମତେ ଚିହ୍ନିଥିବେ ବାଗି ଲାଗୁଛେ। ତ ଗଦିନ ସଫା ହେଇଗଲା, ନେସିନ ଶୁଖେଇଦେମି। ବୈଶାଖ ମାସର ଖରା କେନ ନେଇ ଶୁଖେ କହ ତ। ରଥଯାତ୍ରାରେ ପୁରୀ ଯିମା କାଁ ଚାଲ, କିଏ କିଏ ଯାଉଛ ହେଲେ? ମଜାକ୍ କରୁଛେଁ ବୋ, ପୁରୀ ପୁରା ଯିବାର ଇଛନ୍ କିଛି ଇରାଦା ନାଇଁ ନା। ପୁରୀ ଯିବାର ଦିନ ଅଛେ, ଆରୁ ଏ ଖରାଥି କିଏ ଯିବା ବୁଆ, ଏତ୍କି ଗରମ ଦଉଛେ। ଆମେ ତ ଯଦି ଯିମୁ ବେଲେ ପୁରା ମରି ଯିବାର ଦୁଃଖ ଏ ରେ ବୁଆ। ତ ମୁଇଁ କାଣା କଲି, ଭିତରକେ ଢୁକଲି, ଭିତରେ ଇଟା କିନ୍ଦ୍ରି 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 ସଫା କରିଦେଲି, ପୁରା ଅବସ୍ଥା ହେଇଥିଲା। ଆରୁ କାପୁ ବସିଥିଲା ବହୁତଟେ। ଆଗ କିନି ମୁଇଁ ହର୍ 4 ଦିନରେ ସଫା କରୁଥିଲି, ଏବେ 8 ଦିନ 10 ଦିନରେ ବି ଘାଏ ସଫା କରସି। 10 ଦିନରେ ଘାଏ ତ ଘାଏ, କେବେ ମାସରେ ବି ଘାଏ ସଫା କରସି। କେନ୍ଥିର୍ ଲାଗି କି ହେତେ ଖରା ମାସେ ଯଦି ସଫା କରିନେବ, ଟାଙ୍କିର ପାଏନ୍ ସବୁ ପଲେଇ ଯିବା, ତାପରେ ପୁରା ଗରମ ପାଏନ୍ ଆଏସି ଜାନିଛ। ତ ଥଣ୍ଡା ପାଏନ୍ ଆର୍ ଗାଧି ବି ନାଇଁ ପାର, ଆରୁ କୁଆଁର୍ ପାଏନ୍ ଘିଚି ଘିଚି ତ ଗାଧବାଟା ସମ୍ଭବ ହି ନାଇଁସେ ଜାନିଛ ତ। ହେଥିର୍ ଲାଗି କିନି ମୁଇଁ ଖରା ମାସ୍ ଗୁଟେ ଟିକେ ସଫା ସୁତରା କରବାଟା ଟିକେ କମ୍ ହିଁ କରସି। ଅଷାଢ଼ ମାସେ ବାକି 4 ଦିନ ଏକା ସଫା କରି ନଉଥିସି। ହେତେ ବି ଆମେ ବେଶୀ ପାଏନ୍ ୟୁଜ୍ ନାଇଁ କରୁଁ। ତ ଯେନ୍ ଦିନ କିନି ପାଖେ ବି ପାଏନ୍ ଥିସି, ନଦୀକେ ବି ଗାଧି ପଲାସୁଁ, ଜୋର୍କେ ବି ଗାଧି ପଲାସୁଁ। ହେଥିର୍ ଲାଗି କିନି ମୁଇଁ ଅଷାଢ଼ ମାସେ ପ୍ରାୟ ସଫା କରସି। ଟାଙ୍କିରେ ଝପେଇ ଦେବ ପାଇପ୍କେ, ଚାଲବ ବୁଲି କରି ଗାଧି କରି ପଲେଇ ଆସ୍ବ ନିଆ। ତ ବାସ୍ ସେଟା ଥିଲା କଥା। ଆପଣମାନଙ୍କୁ ଗୁଟେ କଥାଟେ ମୁଇଁ ପଚରଉଛେଁ ଯେ ମୁଇଁ ଆଗରୁ ଟିକେ ମୁଟା ଲାଗୁଛେଁ କି ନାଇଁ? ମାନେ ମୁଇଁ ହେନ୍ତା ତ ଦେଖୁଛ ମୁଟା ଅଛେଁ, ବାକି ଟିକେ ମତେ କିନି ଲାଗୁଛେ ମୋର୍ ଡବଲ୍ ଚିନ୍ ମାନେ ବଢୁଛେ, ମୁଇଁ ଟିକେ ମୁଟେ ଗନି ନା ବାଗି ଲାଗୁଛେ ମତେ। ତାପରେ କିନି ଗଧା ବୁଡ଼ା କଲି, ଆରୁ ଯେନ୍ ଦିନ ଟାଙ୍କି ଥି ପାଏନ୍ ଝପାବ କିନି, ହେଦିନ ପାଏନ୍ ବି ନାଇଁ ମିଲେ ତମକେ ଜାନିଛ। ତ ଇନ ବହୁତ ହି କମ୍ ଗଧା ବୁଡ଼ା କରସି। ଗଧା ବୁଡ଼ା କରି ସାରଲି କେ କିନି, ଘର୍ ପୁରା କେନ୍ ହାଲତରେ ପଡ଼ିଛେ, ଘରକେ ଟିକେ ସଫା ସୁତରା କରସି। ଆଗରୁ ମୁଇଁ ଗାଧି ଦେସି, ତାର୍ ପରେ ଯାଇକରି ଉଜା ବନ୍ଧା ଯାହା ବି ନିକେଁ। ତ ବସ୍ ସେଟା ଥିଲା କଥା। ମୋର୍ ଦିଅର୍ ଗୁଟେର ବିହା କାର୍ଡ ଆସିଛେ, ଜୁନ୍ 20ରେ ବିହା ଅଛେ, ସେଟା ବି ଦେବ୍ ଯିମା ବୋଲୁଥିଲେ। ତ ମୁଇଁ କହୁଛେଁ, ତମେ ଗୁଟେ ଲୋକ୍ ହିଁ ପଲେଇ ଯିବ, ମୁଇଁ ଆର୍ କେତେ ଯିମି ତାଲି ନି ଜାନା ଖରା କେନ୍ତା ଦଉଛେ ବୋଲିକରି। ତ ବିହା କାର୍ଡ ଗୁଟେ ବି ଆମର୍ ଆସିଗଲା ଫାଇନାଲି, ଫେର୍ ବିହା ଘର୍ ଗୁଟେ ଯିମା। ଇଟା ହଉଛନ୍ ଦେବ୍ର ତାକର୍ ବଡ଼ମାର ପୁଅ, ଯେନ୍ଟା କି ମାନେ ଦେବ୍ର ତାକର୍ ମାର ନାନୀ ନି କେଁ ହେନ୍ତା। ତ ଟେଲର୍ ମେସିନ୍ଟେ ବି ଅଛେ, ଟିକେ ଟିକେ ସେନ ବି ମୁଇଁ ଟାଇମ୍ ଦେବାର୍ ଲାଗି ଚେଷ୍ଟା କରୁଛେଁ। ଆର୍ ତମେ କିନି ଗୁଟେ ଜିନିଷ୍ଟେ କହୁଛେଁ, ଯେତେ ମୁଟାବ କିନି ତମକେ ହେତେ ଲେଜି ଫିଲ୍ ହେବା, ସବୁ ଜିନିଷ୍ରେ କିନି ତମକେ ଖାଲି ନିଷଧ ହି ଲାଗୁଥିବା, କେତେବେଲେ ବି ଭଲ୍ ନାଇଁ ଲାଗେ। ଇନ ଯେନ୍ ଆମେ ସିରମେଟ୍ ରଖିଥିଲୁ କିନି, ପାଖାପାଖି ଆମର୍ 15-16 ବସ୍ତା ଉପରେ ବି ଥିଲା। ତ ମୋର୍ ଦିଅର୍ ଘରେ କିନି ଆରୁ ମୋର୍ ଦେଢ଼ ଶଶୁର୍ ଘର୍ ଗୁଟେ କିନି ଏନ୍ତା କହେଲେ ଯେ ଆମକେ ସିରମେଟ୍ ଦେଇଥ, ଆରୁ ତମେ ଯେତେବେଲେ ଘର୍ ବନାବ ଆମେ ଦେଇନେମା। ତ ମୁଇଁ ବି କହେଲି ହଁ, ନେଇଯିବ ହେଲେ ବୋଲିକରି। ତ ସେମାନେ ଇଟା ନେବେ ପରେ କହୁଥିଲେ, ଘର୍ ବନାବେ କିନି। ଦେଖ, ଆମର୍ ତ ବନାବାର୍ ନାଇଁ, ଆର୍ ହେତ୍କି ଦିନ୍ ପତେ ସିରମେଟ୍ ଯଦି ରହେବା ଜମିଯିବା, ଫେର୍ ଭଲ୍ ନାଇଁ ହୁଏ। ତ ହେଥିର୍ ଲାଗି ଭାବଲି କିନି ଚାଲ ଦି ହେଲେ ଦେସି, ଆରୁ ଯେତେବେଲକେ ସେମାନେ ଇ କରବେ ସେତେବେଲକେ ଆମକେ ଦେବେ। ତ ହେନ୍ତା ଦିଆ ଅନା ହେଇ କରିଥିବ ବେଲେ ଯାଇକରି ତମର୍ ସମ୍ପର୍କ ଠିକ୍ ରହେବା, ଭଲ୍ ରହେବା। ଆର୍ ଯଦି ତମର୍ ଦିନେ ତମେ ରୁବାବ୍ ଦେଖାବ କିନି, ଆମର୍ ଥି ଅଛେ ଆମେ କାଏଁ ଯେ ଦେମୁ ବୋଲିକରି, ତମର୍ ଦିନେ ହାତ୍ ପାତିଲେ କେନ୍ ବି ନାଇଁ ଦିଅନ୍। ହେଥିର୍ ଲାଗି କିନି ସବକେ, ତମକେ କିଏ ହେଲ୍ପ କରୁଛେ ନାଇଁ କରୁଛେ, କିଏ ଦେଲା ନାଇଁ ଦେଲା, ସେଟାକେ ରଖବ ସାଇଡ୍ରେ। ପହେଲା ତମର୍ ମନ୍ ସଫା ଅଛେ, ତମେ ପହେଲା ହେଲ୍ପ କରବ। ଆର ଦିନେ ସେ ସାମ୍ନା ବାଲାକେ ବି ଫିଲ୍ ହେବା ଯେ ନାଇଁ ଗା, ସେଦିନ ମତେ ସେ ହେଲ୍ପ କରିଥିଲା, ମୁଇଁ ବି ହେଲ୍ପ କରିନେସି। ହେଁ କି ନି କହ? ପହେଲା ନିଜେ ହେଲ୍ପ କରବ। ପହେଲା ଦୁନିଆ ବଦଲିବା ବୋଲି ନାଇଁ ଭାବବ, ପହେଲା ନିଜେ ବଦଲହ, ତାର୍ ପରେ ଦୁନିଆ ଆପେ ଆପେ ବଦଲିବା। ଲୋକ୍ ନାଇଁ ଭାବସନ୍ କେଁ? ହଁ, ଦୁନିଆ କିଏ ଏନ୍ତା ଖାଉଛେ, ପିନ୍ଧୁଛେ କି କେନ୍ ଏନ୍ତା ରହୁଛେ। ପହେଲା ତମେ ରହେବାର୍ ଚେଷ୍ଟା କର, ପଛେ ଲୋକ୍ ବି ତମର୍ ଦେଖାସୁଖା ରହେବେ। ବଦଲାବ୍ ଜରୁରୀ ଅଛି। କାଏଁଥିର୍ ଲାଗି ମୁଇଁ ଜିନିଷ୍ଟା କହୁଛେଁ ଜାନିଛ? ଯେତେବେଲେ ମୁଇଁ ଆସ୍ଲି କିନି ଆମର୍ ଇନ ବହୁତ୍ ପୁର୍ନା, ମାନେ ମୁଇଁ କିନି ଭାବେ ବୁଆ ଏତ୍କି ପୁର୍ନା ରେ, ମାନେ ଡ୍ରେସ୍ ପିନ୍ଧବାଟା, ଗୁଟେ ନାଇଟି ପିନ୍ଧବାଟା କି ବାଲ୍ ଛାଡ଼ି କରି କୁରି ହେବାଟା, ଯେନ୍ତା କି ଧର ଆମେ ଉପର୍ ଗୁଟେ ଚୁଟି କରସି, ମୁଇଁ ପ୍ରାୟତଃ ଦେଖବ ସାଇଡ୍ରୁ ନେଇକରି କ୍ଲଚର୍ ଲଗାସି, ଏନ୍ତା ଗୁଟେ କୁରି ହେବାଟା, ଛାଟ୍ ବି ନି ପାରବେ, ଜାନିଛ କିନି, ପୁରା ଛାଟ୍ ବି ନି ପାରବେ। ଏନ୍ତା ଷ୍ଟାଇଲ୍ ଫାଇଲ୍ ମରାନେ, ମୋର୍ ଏତ୍କି ବି ଷ୍ଟାଇଲ୍, ମାନେ ମୁଇଁ ଯେନ୍ତା ଉପର୍ ଚୁଟି କରସି କି ଅଧା ବାଲ୍ର କ୍ଲଚର୍ ବାନ୍ଧସି, ହେନ୍ତା ବି ନାଇଁ କୁରି ହଉଥେ। ତ ମୁଇଁ ଏତ୍କି ପୁର୍ନା ରେ ବୋଲେ, ହେଁ, ତ ପହେଲା ମୁଇଁ ବଦଲାବ୍ ଷ୍ଟାର୍ଟ କରିଥିନି, ମୋର୍ ନୁ ହିଁ ଷ୍ଟାର୍ଟ ହେଇଥିଲା। ଧୀରେ ଧୀରେ ସବେନେ ବଦଲୁଛନ୍। ଆର୍ ଆଏଜ୍ କାଲ୍ ତ ଦେଖୁଛ, ଛୁଆମାନେ ସଭେ ସ୍କୁଲ୍ ଯାଉଛନ୍, କଲେଜ୍ ଯାଉଛନ୍, ସେନୁ ଦେଖାସୁଖା ଦେଖାସୁଖା ତ ସବୁ ଜିନିଷ୍ଟା ଶିଖୁଛନ୍ କିନି। ଲେକିନ୍ ଯେତେବେଲେ କିନି ମୁଇଁ ଆସିଥିଲି, ସେତେବେଲେ ବହୁତ କିଛି ପୁରୁନା ଥିଲା। ଧୀରେ ଧୀରେ ସବୁ ବଦଲିଲା କିନି କହ। ଯଦି ତମେ ଚାହେଁବ ବେଲେ ତ ଦୁନିଆ ବଦଲି ପକାବ। ଇଟା ତ ଫିର୍ ବି ଘରର୍ କଥା ଏ ନି କେଁ? ତ ଇନ ମୋର୍ ଉଜା ବନ୍ଧା ସବୁ ସରିଗଲା, କେଚରା ଜବଡ଼ା ସବୁ ମୁଇଁ ସକଲି ବଟଲି ପକାସି। ଦେଖିପାରୁଥିବେ, ଇଟା ଏନ୍ତା ଉଜା ବନ୍ଧା କରିଦେବ ବେଲେ କିନି ଟିକେ ସଫା ହେଇଯାଏସି। ସୋ ଫ୍ରେଣ୍ଡସ୍, କାମ୍ ମୋର୍ ସରଲା। ଆରୁ ମୁଇଁ ଇଟା ଉପରକେ ଟିକେ ଆସିଥିଲି, କାଲି ଯେନ୍ ଆମ୍ ପାପଡ଼ ବନେଇଥିଲି କିନି, ହେଟାକେ ଦେଖବାର୍ ଲାଗି। ତ ବଢ଼ିଆ ସେ ଶୁଖି ଯାଇଛେ। ଆଜ୍ ଘରେ ଥାଇଥିତି ବେଲେ ଆର୍ ଟିକେ ବନେଇଥିତି ଆମ୍ ପାପଡ଼। 3 ବଜେ ଆସ୍ଲି ଆରୁ ଇଟା ଫେର୍ ସୁଖାଲେ ତ ଏବେ ଶୁଖେ ନାଇଁ, ହେଥିର୍ ଲାଗି ମୁଇଁ ସାଙ୍ଗେ ହିଁ ଛାଡ଼ି ଦେଇଛେଁ। ଆରୁ ଇଥି ଆର୍ ଟିକେ ଦେମି, ଆର୍ ଟିକେ ନୁନ୍ ମିର୍ଚା ଦେମି, ଟିକେ ନୁନ୍ ମିର୍ଚା ଟିକେ କମ୍ ଲାଗିଛେ। କେତେ ବଢ଼ିଆ ହେଇଛେ ଦେଖ, ତ ହେଇଛେ ଦେଖ, ଟେଷ୍ଟି। ମୁଇଁ ଟିକେ ଟେଷ୍ଟ କରି ସାରନି ନା କିନି, ହେଥିର୍ ଲାଗି ନୁନ୍ ମସଲା କେନ୍ତା ଅଛେ ବୋଲିକରି। ତ ଆର୍ ଟିକେ ଖାଇନେ ଟିକେ ବୋଲଛେ। ତ ଇଟା ଟିକେ ଶୁଖୁ ଆଜ୍, କାଲ୍କେ ଇନା କିନି ଫେର୍ ଉପରୁ ଫେର୍ ଦେମି। ଗୁଟେ ହିଁ ବନାମି ଏଥର, ବାକି ମୋଟା କରି ବନାମି। ତ ମୁଇଁ କିନି କେତେଟା ଭିଡ଼ିଓରେ କହେମି, ଆରୁ ଗୁଟେ ଭିଡ଼ିଓ ତ ମୁଇଁ ମାନେ କେନ୍ତା କରସି, ମୁଇଁ କେନ୍ତା ଦୁଇ ବହିନୀ ଏ, କେନ୍ତା କରି ତାର୍ମା, କେତେଟା ମର୍ମା, କେତେଟା କେନ୍ଟା ମର୍ମା, କେନ୍ଟା ତାର୍ମା, ସବୁ ଜିନିଷ୍ କହି ନେଇଛେ। ଫେର୍ ବି କିନି ସେ କ୍ୱେଶ୍ଚିନ୍ ଫେର୍ ପଚରାସନ୍ ଯେ ଝୁନୁ ତମର୍ କାଁ ଲାଗି ଏ ବୋଲିକରି। ଝୁନୁର୍ ମୋର୍ ବହିନୀ ବହିନୀ ଏ, ଝୁନୁ ମୋର୍ ବୁହେନ୍ ଲାଗି ଏ। ଆର୍ ସେ ମୋର୍ ବଡ଼୍ ବାପା ମାନେ, ବବା ଯେନ୍ ନାଇଁ କହେସନ୍ କେଁ, ବଡ଼୍ ବାପା କି ବବା, ତ ଆମର୍, ମୋର୍ ବାପା ମୋର୍ ତିନ୍ ଭାଇ କିନି, ତ ଗୁଟେ ବବା, ଗୁଟେ ମଝିଆ ବାପା ଆର୍ ଗୁଟେ ବାପା। ତ ମୋର୍ ବଡ଼୍ ନାନୀକେ ତାଙ୍କର୍ ଘରେ ବିକିଥିଲେ ବୋଲିକରି କିନି ମଝିଆ ବାପାକେ ଆମେ ମଝିଆ ବାପା ବୋଲସୁଁ, ଆମର୍ ବବାକେ ହେତିର୍ ଲାଗି ବବା ବୋଲୁଥିନୁ। ଆରୁ ଝୁନୁ ବିକିଥିଲେ ବେଲେ ତାଙ୍କର୍ ଘରେ ଝି କରିଥିଲେ। ତ ସେ ବାପା ବାପା ବୋଲେ, ତ ସେଥିର୍ ଲାଗି ଆମେ ବାପା ବାପା ବୋଲୁଁ। ଆରୁ ମୋର୍ ନାନୀ ଫେର୍ ମୋର୍ ମା ବାପାକେ ବାପା ବାପା ବୋଲବା, ବୋଲେ ନିଜର୍ ମା ବାପାକେ ବାପା ବୋଲବା, ତ ମଝିଆ ବାପାକେ ମଝିଆ ମାକେ ମା ବାପା ବୋଲବା। ତ ଆମେ ବି ମା ବାପା ବୋଲସୁଁ, ଆରୁ ସେ ବି ମା ବାପା ବୋଲିକିନି ହେଥିର୍ ଲାଗି ମା ବାପା, ମା ବାପା ବୋଲସୁଁ, ନାହେଲେ ବବା ବଡ଼ମା ବୋଲସୁଁ। ଆରୁ ଝୁନୁ ଆର୍ ମୁଇଁ ଦୁଇ ବହିନୀ ଏ। ସେ ମୋର୍ ମଝିଆ ବାପାର୍ ଟୁକିଲ୍, ମୁଇଁ ସାନ୍ ବାପାର୍ ଟୁକିଲ୍। ଆର୍ ମୋର୍ ବାପା ତାର୍ ବାପା ଘରେ ଦୁଇ ଭାଇ। ଆର୍ କେତେ କହେମି ଝୁନୁ ମୋର୍ କାଁ ଲାଗି ଏ ବୋଲିକରି। ଏତ୍କି ଦିନ୍ ହେଲାନ ମୁଇଁ ଝୁନୁ ଘରକେ ଯିବାର୍, ଫେର୍ ବି ଝୁନୁ ଝୁନୁ ବେଲେ କେନ୍ ନାଇଁ ଜାନବାର୍। ଆର୍ ଝୁନୁକେ ଫେର୍ କାଁ ବୋଲସି ବୋଲି ନାଇଁ ଜାନବାର୍ ବେଲେ କେନ୍ତା କରମି କହ? ସବୁ ଭିଡ଼ିଓକେ ଖାଏ ଫାର୍ଷ୍ଟ ଲାଷ୍ଟ ତକ୍ ଦେଖବ ବେଲେ ସିନା ହେବା, ଖଣା ଖଣା ଦେଖିକି ଛାଡ଼ି ନଉଛ ଯେ କେନ୍ତା ହେବା କହ ତ? ପୁରା ଜେଲି ବାଗି ହେଇଛେ ରେ, ଜେଲି, ଜେଲି। ଏ ଦେଖ, ଜେଲି ବେଲି। ଖାଇଦେତେ ଟିକେ ବାଗି ଲାଗୁଛେ। ଗୁଟେ କ୍ୱେଶ୍ଚିନ୍ ଆସିଥିଲା ମତେ ଯେ ଦିଦି, କୁଣ୍ଡା ବରି ବେଲେ କାଣା, ଯେନ୍ଟା କି ଆମର୍ ଇନ ହେଇଥିଲା, ଏବେ ରିସେଣ୍ଟ ମୋର୍ ଝିଆରୀ ମାନଙ୍କର୍ କୁଣା ବରି ହେଇଥିଲା, ତ କାଣା ଏ ବୋଲିକରି ମତେ କମେଣ୍ଟ କରିଥିଲେ। ତ କିଛି ଜାଗାରେ ହେସି ତ କିଛି ଜାଗାରେ ନାଇଁ ହୁଏ। ତ ଏବେ ଆମର୍ ଏରିଆରେ ବି ଟିକେ କିନି କମ୍ ହେଇଗଲାନା ଜିନିଷ କିନି। ଇଟା ଗୁଟେ ଫାର୍ଷ୍ଟ ଟୁକିଲ୍ ମାନେ ଯେନ୍ ଫାର୍ଷ୍ଟ ମେନ୍ସ ହେସନ୍, ମେଚ୍ୟୁର୍ ହେବାର ଆଗରୁ କିନି ଇଟା କରାଯାଏସି। ଆରୁ ଧର ଗୁଟେ ଘରତେ ତିନ୍ ବହିନୀ ଅଛନ୍, ଯେନ୍ତା କି ମୁଇଁ ଭିଡ଼ିଓ ଦେଇଥିନି ମୋର୍ ଝିଆରୀ ମାନଙ୍କର୍, ତ ତିନ୍ ବହିନୀ ଅଛନ୍, ତ ଗୁଟେକର୍ ଏଜ୍ ହେଇଗଲାନା ଯେ ସେ ମେଚ୍ୟୁର୍ ହେବେ, ମାସେ, 6 ମାସ, ବର୍ଷେ ଭିତରେ ହେଇଯିବେ। ତ ତାକର୍ ବହେନ୍ ମାନଙ୍କର୍ ନାଇଁ ହେବାର୍, ତ ସେଥିର୍ ଲାଗି କିନି ସେଟା କରାଯାଏସି। ସେଟା ପୁରା ବିହା ବାଗି ହେସି, ଖାଲି ବରପିଲା ବରଯାତ୍ରୀ ନାଇଁ ଆସେ, ବାକି ହେଇ ଗନସନ୍ ମଙ୍ଗନ ମାନେ ଯାହା ଯାହା ବି ସବୁ ଜିନିଷ୍ ଦେଗନସା, ଡାଲ୍ ପାଏନ୍ ଅନା ସବୁ କିଛି ଏନ୍ତା ହେସି। ହଲ୍ଦି ବି ଲଗା ହେସି, ହଲ୍ଦି ଉତରା ହେସି, ସବୁ ଜିନିଷ୍ଟା ସେମ୍ ହି ହେସି, ମୁହଁ ଜୁଆଁ ଜୁଇଁ ସବ୍ ସେମ୍ ହି ହେସି। ଆମର୍ ଇଆଡ଼େ ହେଥିର୍ ଲାଗି ବିହା ଦିନ ଟୁକେଲ୍ ମାନକେ ନାଇଁ ଗନସୁଁ, କୁଣା ବରି କରିଥିସୁଁ ବୋଲିକରି। ମୋର୍ ବାପା ଘର୍ ସାଇଡ଼୍ ବି କିନି କୁଣା ବରି କରସନ୍, ଆରୁ ଫିର୍ ବି ଗନସିସନ୍ ବଲ ତ, କେନ୍ ବାଟେ କେନ୍ତା, କେନ୍ ବାଟେ କେନ୍ତା ଆରୁ। ତ ଆମର୍ ଇଆଡ଼େ ବି କିନି ଏବେ କିଛି ଲୋକ୍ ଅଛନ୍, ଯେନ୍ କି ଗାୟତ୍ରୀ ଯଜ୍ଞ ମାନେ ହେବା ବେଲେ ଯାଇକରି ସେନ ହୋମ୍ ଘି ବି ଖୁଏଇ ଦଉଛନ୍। କେତେ ଆର୍ ଏନ୍ତା କର୍ମା, ବିହା ଦିନ ଗନସିମା, ଭିଡ଼ିଓ ବନାମା କି ଆଲବମ୍ ବନାମା କି ଏନ୍ତା CD cassette ବନାମା, ଏନ୍ତା ଭାବିକରି। ତ ହେନ୍ତା ହଉଛି ବି, ଆରୁ ଆମେ ଆମର୍ ଅନସିଆ ଦିନେ ତ କର୍ମୁ ବୋଲଛୁଁ। ତ ଇଟା ଗୁଟେ କିନି, ଫାର୍ଷ୍ଟ ମେନ୍ସ ଆଗରୁ ଯଦି ଟୁକେଲ୍ ମାନଙ୍କର୍ କୁଣା ବରି ନାଇଁ ହେଇଥିବା, ତ ଟିକେ ଭଲ୍ ନାଇଁ ଧରାଯାଏ, ଭଲ୍ ନାଇଁ କୁହାଯାଏ। ତ ସେ ଜିନିଷ୍କେ ଧ୍ୟାନରେ ରଖିକରି କିନି ଇଟା କରାଯାଏସି। ଆରୁ ଇଟା ସେମ୍ ଟୁ ସେମ୍ ବିହା ବାଗି ହି ହେସି, ଯେନ୍ତା କି ବିହା ଘରେ ଯେନ୍ତା ହେସି, ହେନ୍ତା ହେଇସି, ଖାଲି ବସ୍ ଟିକେ ଚେଞ୍ଜ ଥିସି ଯେ ବର୍ ପିଲା ବରଯାତ୍ରୀ ନା ଆସେ। ଜାଗା ବଦଲୁଥିସି, ଭାଷା ବଦଲୁଥିସି, ସ୍ୱାଦ୍ ବି ବଦଲୁଥିସି। ସବୁ ଜାଗାରେ ଅଲଗା ଅଲଗା କିଛି କଲଚର୍ ଥିସି, ସବୁ ଜାଗାରେ ଅଲଗା ଅଲଗା କିଛି ଜିନିଷ୍ ଚେଞ୍ଜ ହଉଥିସି। ତ ଇଟା ହେଇଥିଲା ନା ସନ୍ଧ୍ୟା ଟାଇମ୍, ଆର୍ ମୋର୍ ନନ୍ଦ ଆନି ଦେଇଥିଲେ ଇଟା ଭଜା ବରି ଦୁରା। ତ ମୁଇଁ ମାନେ ବନେ ଦିନ ହେଇଗଲା ଭାଜି ନାଇଁ ଥିଲି, ତ ମୁଇଁ ଭାବଲି ଚାଲ ଆଏଜ୍ ମୁଇଁ ଭାଜସି ବୋଲିକରି। ତ ଦେଖ, ଆମେ ତ ଘରେ ବନାସୁଁ, ଲେକିନ୍ ଘରେ ବନାସୁଁ ଯେନ୍ଟା କି ନି ବନେ ଟିକେ ନାଇଁ ହୁଏ, ହେଥିର୍ ଲାଗି ଆମେ ଟିକେ ସେ ପୁରା ବଜର୍ ବଜର୍ ହେଇଯାଏସି। ଇଟା ଦେଖବ କି ନି, ଝପେଇ ଦେବ କି ଏତେ ବଡ଼୍ ହେଇକରି ଉଫଲି ଆଏସି। କେନ୍ତା କରି ସେମାନେ ବନାସନ୍ ଯେ କେଜାନି। ତ ଭଲ୍ ଲାଗ୍ସି ବୋ, ଆଇନ୍ ଦେସନ୍ ବେଲ୍କେ କିନି ଦୁରା ଦୁରା ସବକର୍ ଘରକେ ଆଇନ୍ ଦେସନ୍। ଆମେ ତିନ୍ ଭାଇ ଘର୍ କିନି, ତ ଆମର୍ ତିନ୍ ଭାଇ ଅଛୁଁ ବେଲ୍କେ କିନି, ସବକର୍ ଘରକେ ଦୁରା ଦୁରା ଆଇନ୍ ଦେସନ୍। ଆରୁ ଏତେ ଏତେ ନାଇଁ ବି ଆନ୍ ଦନ୍, ବାକି ଏତ୍କି ଆନ୍ ଦେଲେ ବି ହେଟା ଭଲ୍ ପାଏବା ଥିସି ହେନ, ଜାନିଛ କିନି। ଆମେ ଜଣେକେ ଭଲ୍ ପାଉଥିମୁ କି ବେଲେ କି ସେ ହି ଆମ୍କେ ଦେବା କି ଆମେ ହି ତାହାକେ ଦେମୁ। ଆରୁ ଇଟା କିନି ଗୁଟେ ଦେଖ, ନିଜେ ଯେନ୍ଟା ଖାଏବ କିନି, ଯେନ୍ଟା ଫିଲ୍ ହେବା କିନି, ତମେ ସେ ଭଲ୍ ପାଏବାର୍ ମଣିଷ୍କେ ଯେନ୍ ଜିନିଷ୍ଟା ଦେବ, ସେ ଜିନିଷ୍ଟା ବି ତମକେ ଏନ୍ତା ଲାଗ୍ବା ଯେ କିନି ହଁ, ମୁଇଁ ହିଁ ଖାଇଛେଁ, ସେ ଜିନିଷ୍ଟା ଫିଲ୍ ହେସି କିନି କହ। ଯେନ୍ତା ଆମର୍ ଛୁଆ ସାଙ୍ଗେ ଆମେ ନେଇ ପଛେ ଖାଏମୁ, ଆମର୍ ଛୁଆକେ ଆମେ ଖୁଆମୁ ବେଲେ କିନି ଗୁଟେ ନିଜର୍ ପେଟ୍ ପୁରଲା ବାଗି ଫିଲ୍ ହେସି କିନି କହ। ତ ଇନ କିନି ବରି ଇଟା ମୁଇଁ ଭାଜି ପକାଲି, ଆରୁ କେତେ ବଡ଼୍ ବଡ଼୍ ହେଇକରି ଫୁଲି ଯାଉଛେ। ତାପରେ ଇଟା ଦୁଇଟା ସେ ଜିଲେବି ବରି ବି ଆନି ଦେଇଥିଲେ, ଇଟା ବି କେତେ ବଢ଼ିଆ ଫୁଲୁଥିଲା, ତ ଭଲ୍ ଲାଗୁଥିଲା। ତ ମୁଇଁ ଆଜି ବନଉଥିଲି ଚିକେନ୍, ଆରୁ ତାର୍ ସାଙ୍ଗେ ବରି ଟିକେ ଭାଜି ଦେଇଥିଲି। ତ ଚିକେନ୍ ଦେଖି ପାରୁଥିବେ, ଯେନ୍ଟା କି ମୁଇଁ କଷା କଷି ଷ୍ଟାର୍ଟ କରିଦେଇଥିଲି ନା। ଆର୍ ଚିକେନ୍ କଷଲାଟା ହିଁ ଭଲ୍ ଲାଗ୍ସି ମତେ। ମତେ କିନି ବେଶୀ ଝୋଲ୍ ଝୁଲାଟା କଲାଟା ଭଲ୍ ନାଇଁ ଲାଗେ, ତ ମୁଇଁ ହେଥିର୍ ଲାଗି ଟିକେ ଗ୍ରେଭି ଗ୍ରେଭି ଟାଇପ୍ ବନବା ବୋଲିକରି, ପାଏନ୍ ସେ ପାତଲ୍ ଘଣ୍ଟାକେ ବାଟି କରିକିନି ପ୍ୟୁରି ଦେଇନେସି, ଯେନୁ କି ଟିକେ ଗ୍ରେଭି ବନବା ବୋଲିକରି। ଆର୍ ଦେବ୍ କାଣା କରସନ୍, କାଟି କରି ଦେସନ୍ କିନି, ତ ମତେ ଟିକେ ଭଲ୍ ନାଇଁ ଲାଗେ, ପୁରା ଭାଜି ଭାଜି ହେଇଯାଇଥିସି। ତ ସେଟା ଥିଲା କଥା। ଆରୁ ଇନ ମୁଇଁ ସବୁ ଜିନିଷଟା ମୁଇଁ ରାନ୍ଧି ରୁନ୍ଧା ସାରଲା ପରେ କିନି ଏନ୍ତା କରସି, ପୁଛା ପୁଛି ଟିକେ କରିନେସି। ଆର୍ ଆଏଜ୍ କିନି ଲେମ୍ବୁ ପାଏନ୍ ଟିକେ ପିଇବା ଲାଗି ଇଚ୍ଛା ହଉଥିଲା। ବହୁତ ଗରମ ଦଉଥିଲା କିନି, ତ ହେଥିର୍ ଲାଗି ଲେମ୍ବୁ ପାଏନ୍ ଟିକେ ପିଇବା ଲାଗି ଇଚ୍ଛା ହଉଥିଲା। ରାଏତ୍ ହେଇ ଆସୁଥିଲେ ବି କିନି ମୋର୍ ଗୁଟେ ଅଲଗା ପ୍ରକାର ହେଇଥିସି। ମୁଇଁ ଯେତେବେଲେ ଯେନ୍ ଜିନିଷଟା ମନ୍ କଲେ ହେଟା ଖାଇ ପିଇ ପକାସି କିନି। ତ ଇଥି ଗୁଟେ ଜିନିଷ୍ ତେ ମତେ କେବେ ବି ମୋର୍ ଶାଶୁ ଶ୍ୱଶୁର୍ ମନା ନାଇଁ କରନ୍। ମୋର୍ ଶାଶୁ ଶ୍ୱଶୁର୍ ତ ଶାଶୁ ଶ୍ୱଶୁର୍, ମୋର୍ ମୁନୁଷ୍ର କଥା ବି ମୁଇଁ ନାଇଁ ମାନେ। ଖାଇବାର୍ ପିଇବାରେ କାଁ ଲାଜ୍ କହ ତ? ଖାଇବ, ପିଇବ, ଯିବ। ଆରୁ କାଁ ଗୁଟେ ଜୀବନ୍ ଥି କାଣା 100ଟା ଜନମ୍ ଜିଇଁ କରି ଯିବ କାଁ? ଗୁଟେ ହିଁ ଜୀବନ୍ ଅଛେ, ଗୁଟେ ହିଁ ଜୀବନ୍ ଜିଇଁବ। ତ ହେଥିର୍ ଲାଗି ଯେତେବେଲେ ଯେନ୍ ଜିନିଷଟା ମନ୍ ଲାଗୁଛେ, ତମର୍ ହାତେ ହଉଛେ, କରି କରି ଖାଇ ପକ, ବନେଇ କରି ଖାଇ ପକ, ଘିନି କରି ଖାଇ ପକ, ବାକି ଖାଇ ପକ। ମୁଇଁ ହେନ୍ତା ଜାନ୍ସି, ଖାଇବାର୍ ପିଇବା ଟିକେ ଟିକେ ପ୍ରିୟ କିନି, ହେଥିର୍ ଲାଗି ତ ପରେ ଦେଖୁଛ, ଅଦରକ୍ ବାଗି ହେଇଯାଉଛେ, ଇଆଡ଼ୁ ବଢୁଛେ, ହିଆଡ଼ୁ ବଢୁଛେ, ହିଆଡ଼ୁ ବଢୁଛେ, ଖାଇବାର୍ ଥି କେବେ କଣ୍ଟ୍ରୋଲ ହଉଛେ? ଆର୍ ଆମର୍ ଘରେ ଡେଲି ଡେଲି ହିଁ ଚିକେନ୍ ହେସି, ଡେଲି ଚିକେନ୍ ନାହେଲେ ଅଣ୍ଡା ନାହେଲେ ମାଛ ଡେଲି ହିଁ ହେସି। ଏନ୍ତା କେନ୍ ଦିନ୍ ନାଇଁ ଯେ ଆମେ ଆଲୁ ଭଜା ସାଙ୍ଗେ ଖାଇନେମା, ଜାନିଛ? ଫେର୍ ବି ହପ୍ତାକେ ଦିନେ ଦୁଇ ଦିନ ମୁଇଁ ହିଁ ବାଧ୍ୟ କରିକରି ଆଲୁ ଭଜା ଟିକେ, ପୁଟଲ୍ ଭଜା ଟିକେ, ଦାଏଲ୍ ଟିକେ କରିକରି ଆମେ ଖାଏସୁଁ। ତ ଆଜିର୍ ଭିଡ଼ିଓଟା ଏତ୍କି ହିଁ ଥାଉ ଧନମନେ, କାଲ୍କେ ଦେଖା କର୍ମି ଫିର୍।